ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଦେଖୁନ୍, ଇଟା ସନ୍ଧ୍ୟା ଟାଇମ୍ର ଭିଡିଓ। ଆଜ୍ଞା, ଇଟା ଲେସୁନ୍ ଆଚାର୍ ଆନି ଦେଇଥିଲେ ମୋର୍ ଲାଗି। ତ ଇଟା ଦେଖେଇ ଦଉଥିଲି ଟିକେ ଆପଣମାନଙ୍କୁ ଯେ ଏନ୍ତା ଆଚାର୍ କାହା କାହାକେ ପସନ୍ଦ ବୋଲି। ତ ସେଟା ଥିଲା କଥା, ଆଉ ମତେ ବହୁତ ପସନ୍ଦ ଏନ୍ତା ଆଚାର୍। ତ ଆଜ୍ଞା ଇଆଡ଼େ ଭୁଜା ଖାଉଥିଲେ, ତ ଭିଡିଓ ଟିକେ କରିଦେଉଥିଲି। ଲାଇନ୍ ଚାଲି ସିଙ୍ଗଡ଼ା। ତାର୍ ସାଙ୍ଗେ ଝୋଲ୍। ଲେସୁନ୍ ଆଚାର୍ ବି ପୁଡ଼େ ମିଶେଇ ଦିଅ, ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍ ମାନେ, ମୋର୍ ଆଁଖି ଫୁଲିଛେ, ତ ସେଥିର୍ ଲାଗି କି ନି କହ, ମୁଇଁ କିଛି ବି ଭିଡିଓ ନାଇଁ କରିନ ଆଜ୍ଞା। ଆଜି ଭିଡିଓ ଇଟା କରିଛନ୍, ହେଲେ କି ନି କହ, ଇହାନି ଟିକେ ଇଟା ମୁଇଁ ଭିଡିଓ କରିଛେଁ, ଆଉ ଯାହା ହେଲା ଆଜ୍ଞା ଇଟା ଭିଡିଓ ସବୁ ବନେଇଛନ୍। ଚାଲୁନ୍ ଫେର୍ ଦେଖମା ଆଜ୍ଞା କେନ୍ତା କରି ଭିଡିଓ ବନାସନ୍ ଯେ, ବ୍ଲଗ୍ ଭିଡିଓ। ହାଏ ଫ୍ରେଣ୍ଡ ମାନେ, ଇଟା ଝୁରି ମାରି ଯାଇଥିନି ବନ୍କେ, ସେ ହେଟା ଦେଖୁନ୍ ବନ୍ ଆମର୍ ଝୁରି, ଅଧା କେଜି ଭଲିଆ ଲାଗ୍ଲା ଇଟା। ଏଟା ପଲେଉଛେଁ ବନ୍ନୁ ଏଟା। ତାପରେ ଦେଖାମା, ଏଟା ସେ ଭାଇ ଗୁଟେ, ମୁଇଁ ଗୁଟେ, କାକାଟେ ଯାଇଥିନୁ ମାରି। କେନ୍ ଯାଇଥିଲ, ଏତ୍କି ଲେଟ୍ କଲ ଯେ? ଝୁରି ମାରି ଯାଇଥିନି। ହେନ୍ତା ହେ କେଁ? କେନା ଝୁରି ସେ? ଏଟା। ଥୁଇ ଦେଇଛ? ଏଟା ଏନ ଥୁଇ ଦେଇଛେଁ। ଏଇଟା ଥୁଆ ହେଇଛେ ଝୁରି। ବୋଇଲେ ବାଛୁଥିଲ କେଁ ଏଇଟା? ହୁଁ। ନା, ଡାକ୍ ତ ମତେ ବାଛି ଲାଗିଥିତି ତ। ଇହାଦେ ବାଛବ, ମୁଇଁ ଅଧା ବାଛିଛେଁ। ହଁ। ଏଟା ଦେଖୁନ୍। କେତେ ଝୁରି ଆନିଛନ୍ ଦେଖୁନ୍, ଦେଖୁଛନ୍। ଗେସ୍ଲାଟ ଯାଇଥିନି, ଲେଟ୍ ହେଇଗଲା। ରେଶମି କାଣା ଦେଖବ, ଏତର୍ ଲାଗି ଝୁରି ନାଇଁ ବାଛୁଥିଲି। ଲେଟ୍ ହେସି ନା, ତାର୍ ମାନେ। ଭାତ୍ ନି ଖେଇ କରି ଏତେ ଲେଟ୍ କରସନ୍। ସେନ ଭିଡ଼୍ ଥିବା। ଭିଡ଼୍ ଥିବା କାଣା, କେନ୍ ଯାଇଥିଲ ଭିଡ଼୍ ହେଇଗଲା? ଭିଡ଼୍ ଦୁକାନେ ଥିଲେ। ବୁଲି ଯାଇଛ ଆଉ। ବୁଲି ନାଇଁ ଯାଇ ହୋ। ଗାଡ଼ି ସଜେଇ ଦେଇଥିଲ? ଗାଡ଼ି ସଜେଇ ଦେଇଥିନି, ସେନ ଚେନ୍ ସକେଟ୍ଟେ ଲଗାନି ବୋଇଲେ ପାଏନ୍ ବର୍ଷିଲା ଗେସ୍ଲାରେ। ଇନ ବି ବହୁତ ବର୍ଷିଲା ପାଏନ୍। ବୋଇଲେ ପତର୍ ଟିକେ ତୁଲିମା। କଲସା ପତର୍ ଏଟା। ଖସା ପତର୍ ତୁଲୁଛେଁ, ପତର୍ ପୁଡ଼ା କରବାର୍ ଲାଗି। ନେ, ଫଲସା ପତର୍ ଇଟା। ତ ଦେଖୁନ୍ ଆଜ୍ଞା, ଇଟା ପତର୍ ପୁଡ଼ା କରବେ ଝୁରି। ଆପଣମାନଙ୍କୁ ଦେଖଉଛେଁ, ଏଥିନ୍ ନୁନ୍ ଆଉ ତେଲ୍ ମୁଇଁ ଦେଇ ଦେଇଥିଲି, ଆଜ୍ଞା ଇଟା ଟିପୁଛନ୍। ବୋଇଲେ କି ନି କହ, ମୁଇଁ ଟିପି ନି ଜାନେ, ତ ସେଥିର୍ ଲାଗି ଆଜ୍ଞା ଏଠି ଟିପି ଦିଅ କହୁଛେଁ। ବୋଇଲେ ଏତେ ନି ଝୁରି କରୁ, କମ୍ ଟିକେ କରମୁ ବୋଲ ତ। ତ ହଲ୍ଦି ଏବେ ଇଟା ଦେଇ ଦଉଛନ୍ ସେଥିନ୍। ତ ଦେଖୁନ୍ ଆଜ୍ଞା ସେ ଗିନାରେ ସବୁ ଝୁରିକେ ମିକ୍ସ କରିଦଉଛନ୍। ବୋଇଲେ ତେଲ୍ ତୁଲା ଟିକେ କି ନି କହ, ସବୁଆଡ଼େ ଟିକେ ଭେଦବା ବୋଲିକରି ଝୁରିର ଟେଷ୍ଟଟା ଥିସି ଏନ୍ତା କଲେ। ଆଉ ଟିକେ ଝୁରି ଦେବ ଫିରିକେ। ହେତିନ୍ ଗୋଲବ, ହଁ, ହେତ୍କି କର। ପତର୍ ଥିନ୍ ଆଗଲେ ଥୁଇ ଦିଅ। ବହୁତ ଦିନ ପରେ ଆମର୍ ଘରନ ଏନ୍ତାଟା କରୁଛେଁ ଏନ୍ତା। କଲର୍ ଗୁଣ୍ଡ ଟିକେ ଦେମା କେଁ ଗୋ, ଭଲ୍ ଲାଗ୍ବା। ତ ଦେଖୁନ୍, ଆଉ ଗୁଟେ ପତର୍ ଦେଇ ଦଉଛନ୍ ଢାପି ହେବା କହିକରି। କଣାଟା ତ ସେଥିର୍ ଲାଗି ଆମେ କି ନି କହ ମାଖନ୍ ପତର୍ ଆଘଲି ଦେଇଛୁଁ, ତେଲ୍ ଗଲି ଯିବା ବୋଲିକରି, ଭଲ୍ ନି ଲାଗେ ବୋଲିକରି। ଆଉ ଅବଗି ଫଲସା ପତର୍ରେ ଏନ୍ତା କଲେ କି ନା ବହୁତ ଭଲ୍ ଲାଗ୍ସି। ବୋଇଲେ ଯେନ୍ଟା କି ଆମର୍ ଆଡ଼େ କହେସନ୍ ଝୁରି ପୁର୍ଗା। ତ ଇଟା ଝୁରି ପୁର୍ଗି ମୁଁ ଆପଣମାନଙ୍କୁ ଦେଖଉଛେଁ। ଆଉ ଆନିଦେମି କେଁ? ଟିକେ ଲେସ୍ କରିଛେ ବାଟନ୍ ଖୁଟି। ତ ଦେଖୁନ୍ ଆଜ୍ଞା କେନ୍ତା କରୁଛନ୍ ଯେ ଏଟା। ବାଢ଼ନ୍ ଖାଲି ଲେସ୍ କରଛି, ସେ ଖଡ଼କା ହେଲେ ଠିକ୍ ହେସି କହ ତ। ବାକି ଗ୍ୟାସ୍ରେ ଆମେ କର୍ମୁ କେନ୍ତା ହେବା ଯେ କିଏ ଜାନେ। ଆଉ କିନି କହ, ଅଙ୍ଗ୍ରାରେ କଲେ ଭଲ୍ ହେସି ଇଟା। ଇଟା କ୍ଲୋଜ୍ କରିକି ଦେଖବା। ଇଏ ବୋଧେ ସର୍ପ। ନାଇଁ ହେବାର୍ ଦେଖ। ଏତ୍କି ହେଲେ ବି ଠିକ୍ ହେନ। सबर का फल मीठा होता है। ଆଜ୍ଞା ବନଉଛନ୍, ଦେଖୁନ୍ କେନ୍ତା କରିଛି। ଆକ୍ସନ୍ ତ ମାନବାର୍ କେ ପଡ଼ବା। ଆଉ ଏତ୍କି ଝୁରି ବଞ୍ଚଲା, ଏଇଟା ଶୁଖେଇ ଦେମି। ଆଉ ଆମର୍ ଆଡ଼େ କିନି କହ ଲାଇନ୍ ନି ନ ତ ଅନ୍ଧାର ଅନ୍ଧାର ଦିଶୁଛେ। ଆପଣମାନଙ୍କୁ ଲାଇଟ୍ ମାରି କରି ଦେଖଉଛେଁ। କମ୍ କରିଦିଅ, ପୁରା କମ୍ କରିଦିଅ। ଆଉ ଗ୍ୟାସ୍ରେ ପୁରା ସ୍ଲୋ କରିଦେଇଛୁଁ ଗ୍ୟାସ୍ ଯୋ ଏ ତ ସେଥିର୍ ଲାଗି। ଅଙ୍ଗ୍ରାରେ କିନି କହ ଠିକ୍ ହେସି, ଇଟା ଗ୍ୟାସ୍ ହେଇତି କେନ୍ତା ହେବା କିଏ ଜାନେ। ତ ଦେଖୁନ୍, ଲେହେଟେଇ ଦଉଛନ୍ ଟିକେ ଆଜ୍ଞା। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଫେର୍ ଯିମା, ମୁଇଁ କେନ୍ତା କରି ଝୁରି ଭାଜ୍ମି ଯେ ଆପଣମାନଙ୍କୁ ଦେଖଉଛେଁ। ଆଉ ଇଆଡ଼େ କିନି କହ ଲାଇନ୍ ଆସିଯାଇଥିଲା ନ, ତ ମୁଇଁ ଗ୍ୟାସ୍ରେ ନାଇଁ ରାନ୍ଧେ ନ ବଏଲି, ଆଉ ଇଣ୍ଡକ୍ସନ୍ରେ ଇଟା ରାନ୍ଧି ଦଉଥିଲି ଦେଖୁନ୍। ଆଉ ତେଲ୍ ଦେଇ ଦେଇଥିଲି କଢ଼େଇରେ, ଆଉ ସୁର୍ଷୋ ବି ଦେଇ ଦେଇଥିଲି ଫୁଟ୍ବା ବଲିକରି, ଆଉ ପଛେ ମିର୍ଚା ଗୁଟେ ଦେଇଦେଲି। ଆଉ କିନି କହ ସେ ତେଲ୍ରେ ମୁଇଁ ହଲ୍ଦି ଦେଇ ଦେଇଥିଲି। ତେଲ୍ରେ ହଲ୍ଦି ଦେଲେ କିନା ଭଲ୍ ହେସି, ତ ସେଥିର୍ ଲାଗି। ଆଉ ଇଆଡ଼େ ଝୁରି ବି ଦେଇ ଦେଇଥିଲି ଦେଖୁନ୍। ଆଉ ଝୁରି ଭାଜି ଦେଇଥିଲି ଥରେ, ଆଉ ଥରେ କେ ଦେଖିଲି ଯେନ୍ତା କି କିନି କହ ସବୁ ଝୁରି ଟିକେ ବିଦରି ଯାଇଥିଲା, କେନ୍ତା ଯେ କି ଜାନେ, କଞ୍ଚା ଥିଲା ଆଉ ମୁଇଁ ଭାଜି ଦେଇଥିଲି, ତ ସେଥିର୍ ଲାଗି। ଦେଖୁନ୍ ଆମର୍ ଝୁରି ପୁର୍ଗୁଛୁଁ ଝି କେନ୍ତା କରି। ହେଇଥିବା କିନି କି ଜାନେ। ବେଲେ କିନି କହ ଗ୍ୟାସ୍ରେ ନାଇଁ ହେଲା, ତ ସେଥିର୍ ଲାଗି ଏଥିନ୍ କରିଦେଲୁ। ଫିର୍ ଜୁଏ ଟିକେ ଆନ୍ଲୁ କାକି ଘରନୁ, ଆଉ ଦେଖୁନ୍ ପୁର୍ଗୁଛୁଁ କେନ୍ତା କରିଛେ। ହେବାନୁ କେଁ ହୋ ଆଜ୍ଞା? ସିଆଡ଼େ ଫିର୍ ମୁଇଁ ଦାଏଲ୍ ବସେଇ ଦେଇଛେଁ, ଆଉ କିନି କହ, ଇଆଡ଼େ ତ ଝୁରି ହେଇଗଲାନ ମୋର୍। ଆପଣମାନେ ତ ଦେଖିଲେ କେନ୍ତା ରାନ୍ଧଲି ଯେ ମୁଇଁ। ତ ଫ୍ରେଣ୍ଡସ୍ ମାନେ, ଚାଲୁନ୍ ଫେର୍ ଯିମା, ଆମର୍ ଝୁରି ଦେଖମା କେନ୍ତା ହେଇଛେ ଯେ, ପତର୍ ପୁଡ଼ା ଯେନ୍ଟା କି କହେସନ୍। ଆଉ ତାମାନେ ଇଟା କିନି କହ ପତର୍କେ ଅଲଗେଇ ଦଉଥିଲେ, ଖାର୍ ଲଟକିଥିଲା, ତ ସେଥିର୍ ଲାଗି ଗ୍ୟାସ୍ରେ ନାଇଁ ହେଲା ତ ଜୁଏରେ ଫିର୍ କରିଦେଲୁ ଇଟା। ଜୁଏ ଟିକେ ଆନ୍ଲୁ କାକି ଘରନୁ। ଆଉ ତ ବାହାରଟା କିନି କହ ଠିକ୍ ହେଇଥିଲା ନ କହ, ଆଉ ଭିତରଟା ଟିକେ ନାଇଁ ପୁଡ଼ିଥି, ତ ଆମେ କିନି କହ ଫିର୍ କଢ଼େଇରେ ଟିକେ ଭାଜିଦେଲୁ। ଆଉ ସେୟାର୍ ନି କରିନ, ଅନ୍ଧାର୍ ହେଇଯାଇଥିଲା, ତ ସେଥିର୍ ଲାଗି। ବାସ୍, ଇଟା ଥିଲା କଥା। ଲେକିନ୍ ଏନ୍ତା କରି କିନି କହ ପୁଡ଼ାଲେ ଭଲ୍ ଲାଗ୍ସି। ଆମର୍ଟା ଜୁଏ ଟିକେ ନି ହେଲା, ତ ସେଥିର୍ ଲାଗି ଭଲ୍ ନି ଲାଗ୍ଲା କହ ତ। ଆଉ ଇଆଡ଼େ କିନି କହ ଦାଏଲ୍ ବି ହେଇଯାଇଥିଲା ନ ମୋର୍, ତ କେତେ ପରଝିଲାଟା ସେୟାର୍ କରିମି ବଏଲି, ଆଉ କିନି କହ ସେୟାର୍ ବି ନାଇଁ କରିନ। ବାସ୍, ଇଟା ଥିଲା କଥା, ଆଜିର୍ ଭିଡ଼ିଓ ଏତ୍କି ଥିଲା।